ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର। ମୁଇଁ ଅଞ୍ଜଲି ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମ ଚ୍ୟାନେଲ୍ ଅଞ୍ଜଲି ଓଡ଼ିଶା ଭ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ତ ଇଟା ହଉଛେ ସକାଲର ଟାଇମ୍, ଆଉ ଟାଇମ୍ ହେଇଗଲାନ, ହାନି 9 ବାଜିଗଲାନ। ଦେଖୁନ୍, ଗଧା ବୁଡ଼ା ପୂଜା ପାଠ ସବୁ ସରିଯାଇଛେ କହ ତ। ବେଲେ ମୁଇଁ ଭାବଲି କାଣା ବନାମି, କାଣା ବନାମି ବୋଲି ଏନ୍ତିକି ଭାବଲି, ଆଉ ହାନି ପିଠଉ ତ ଅଛେ, କୁକର୍ ପିଠା ବନାମା ଭାବଲି, ଆଉ ମୁଇଁ ଆଜି କୁକର୍ ପିଠା ବନଉଛେ। ଦେଖୁନ୍, ପ୍ରେସର୍ କୁକର୍‌ରେ ବନେଇଦେସି, ଆଉ ତାହାନି ସକାଲର ନାସ୍ତା ଲାଗି କହ ତ। ଏଇଟା ମୁଇଁ ବନଉଛେ, ଦେଖୁନ୍, ପିଠଉ ଗୁଲୁଛେଁ, ଆଉ ମୁଇଁ କିଛି ଦେଇ ନାଇଁ ପିଠଉନ, ସୁଢ଼ା ଟିକେ ଜଷ୍ଟ ଦେଲି ଆଉ ନୁନ୍ ଦେଇକରି ଏଇଟା କିନି ଭଲ୍ ଭାବେ ଗୁଲି ନଉଛେଁ। ଆଉ ଦେଖୁନ୍, ପ୍ରେସର୍ କୁକର୍ ବି ଗରମ୍ ହେଇଗଲାନ, ତ ଏହାନି ନେମି ତେଲ୍। ଆଉ ଆପଣମାନେ କେନ୍ତା ବନାସନ୍ ଯେ ମତେ ବତାବେ, ମୁଇଁ ତ ଏନ୍ତା ଏକା ବନାସିନ। ଦେଖୁନ୍, ତେଲ୍ ଦେଇନେମା, ତେଲ୍ ଦେଇ ସାରିଲା ପରେ ପିଠଉଟା ଗୁଲା ହେଇଛେ, ବେଶୀ ପେନ୍ ନାଇଁ କରିକି ବେଶୀ ବହଲ୍ ବି କରି ନାଇଁ, ହେନ୍ତା ବତରା ବତରା କରାହେଇଛେ। ତ ଏଟାକେ ଏହାନି କିନି ଦେଇନେମା। ଆଉ ଏହାନି ଯେନ୍ ପ୍ରେସର୍ କୁକର୍‌ର ଖାପନିରେ ନି ଲାଗିଥିସି, ସିଟିକେ ଖୋଲି ନେବେ। ମୁଇଁ ତ ଖୋଲି ନେସି, ଆଉ ଲବର୍ ଯେନ୍ ଥିସି, ଲବର୍‌ଟା ଥିଲେ ବି ଚଲସି। କେତେ ଜଣ ଖୋଲି ନେସନ୍, କେତେ ଜଣ ନାଇଁ ଖୋଲନ୍, ତ ମୁଇଁ ନାଇଁ ଖୋଲେ। ମୁଇଁ ଗ୍ୟାସ୍‌ଟା ବନ୍ଦ କରିନେଲି। ଦେଖୁନ୍, ପ୍ରେସର୍ କୁକର୍ ବେଶୀ ଗରମ୍ ହେଇଗଲାନ ଯେ, ତ ଏଟାକେ ଏହାନି କିନି ପୁରା ଧୀରେ ଧୀରେ ସବୁକେ ରଖି, ତାମାନେ ରୁକି ନେମା। ଦେଖୁନ୍, ପ୍ରେସର୍ କୁକର୍ ପୁରା ଫୁଲ୍ ଗରମ୍ ହେଇଯାଇଥିଲା, ତ ହେଥିର୍ଲାଗି ଗ୍ୟାସ୍‌ଟାକେ ମୁଇଁ ଅଫ୍ କରିନେଇଛେଁ। ଆଉ କିନି ଏହାନି ଦେଇକି 10-15 ମିନିଟ୍ ଲାଗି କିନି ଖାପି ନେମା, ଆଉ ଏନ୍ତା ବସେଇ ନେଇଥିମା କହ ତ। ଦେଖୁନ୍, ଏଟାକେ ଏନ୍ତା ଖାପି ନେମା ପ୍ରେସର୍ କୁକର୍‌କେ, ଆଉ 15-20 ମିନିଟ୍, 10 ମିନିଟ୍‌ରେ ତ ହୁଏ ନାଇଁ, 15-20 ମିନିଟ୍ ଏନ୍ତା ଏଥି ବସେଇକି, ତାମାନେ ଗ୍ୟାସ୍‌କେ ଟିକେ ଲୋ କରିନେମା, ହାଇ କଲେ ହେନ୍ତେ ବି ପୁଡ଼ିଯିବା। ତ ଟିକେ ଏନ୍ତା ସିମ୍ ବି ନାଇଁ, ଆଉ ଟିକେ ତାମାନେ ମିଡ଼ିୟମ୍ କରିକି ଏନ୍ତା ବସେଇ ନେମା, ଆଉ 15-20 ମିନିଟ୍ ଏନ୍ତା କରି ଛାଡ଼ି ନେମା, ତ ବଢ଼ିଆ ହେସି। ଆଉ ଏନ୍ତା ପିଠା କିଏ କିଏ ବନାସନ୍ ଯେ ବି କିନି ମତେ କମେଣ୍ଟ କରିକି ବତାବେ, ଆମେ ତ ଏନ୍ତା ଏକା ବନାସୁଁ। ତ ଦେଖୁନ୍, ହେଇଗଲାନ 15-20 ମିନିଟ୍। ତ ଇହାନି ଦେଖମା, ଇହାନି କେନ୍ତା ହେଇଥିବା ପିଠା ଯେ। ତ ଇହାନି ବନ୍ଦ କରିନେମା ଗ୍ୟାସ୍‌କେ। ଇହାନି ଖୁଲି ଦେଖୁଁ କେନ୍ତା ହେଇଥିବା ପିଠା ଦେଖମା। ଆଉ କୁକର୍ ପିଠା ତ ବଢ଼ିଆ ହେଇଥିସି, ହେନ୍ତି କରି ବହୁତ ଟେଷ୍ଟି ଥିସି, ଭଲ୍ ଲାଗ୍ସି। ମୁଇଁ ତ ଏନ୍ତା ସାଧା ସାଧା ଏକା ମୁଇଁ କରିଛେଁ, ନାଇଁ ହେଲେ କିନି ଆଉ ବି କାଣା କାଣା ଦେଲେ ଭଲ୍ ଲାଗ୍ସି। କାଣା କାଣା ବୋଲେ ଏନ୍ତା କାଜୁ ଦେଲେ କି ବାଦାମ ଦେବ, ନଡ଼ିଆ ଦେଲେ ତ ଭଲ୍ ଲାଗ୍ସି, ବାକି ମୁଇଁ ଏନ୍ତା ସୋଚ୍ କରିଛେଁ। ତ ଦେଖୁନ୍, ବଢ଼ିଆ ଭାବେ ତାମାନେ ଖୁଲି ବି ଗଲା ଦେଖୁନ୍, ଆଉ କିନି ଟିକେ ବି ନାଇଁ ଲଟକି, ପାଖୁଁ ଦେଖେଇ ନଉଛେ ଦେଖୁନ୍, ବଢ଼ିଆ ଲାଲ୍ ହେଇଛେ, ବଢ଼ିଆ ହେଇଛେ। ତ ଏହାନି କିନି ଗରମ୍ ବି ଟିକେ ଅଛେ, ଏହାନି ଗୁଟେ ପ୍ଲେଟ୍‌ରେ ଏନ୍ତା କାଢ଼ି ନେମା ଏହାନିକା। କେନ୍ତା ହେଇଛେ ଯେ ମୁଇଁ ଆପଣଙ୍କ ପାଖୁଁ ଦେଖେଇନେମି ପିଠାଟା। ମୁଇଁ ଏନ୍ତା ବନାସି, ଆପଣମାନେ କେନ୍ତା କରି ବନାସନ୍ ଯେ ମତେ କମେଣ୍ଟ କରିକି ବତାବେ। ତ ଦେଖୁନ୍, ଏହାନି ଖୋଲମା ପିଠାକେ, ଖୋଲିନେମା ଆଉ କିନି ପ୍ଲେଟ୍ ନ ରଖମା। ପୁରା ସଫ୍ଟ ହେଇଛେ, ବଢ଼ିଆ ହେଇଥିଲା କିନ୍ତୁ ପିଠାଟା। ଦେଖୁନ୍, ପୁରା ସ୍ପଞ୍ଜ ଭଲିଆ ହେଇଛେ ଆଉ କିନି ପୁରା ବ୍ରେଡ୍ ବାଗି ନରମ୍ ହେଇଛେ, ବଢ଼ିଆ ହେଇଛେ ପିଠା। ଦେଖୁନ୍, ପାଖୁଁ ଦେଖେଇ ନଉଛେଁ, ପୁରା ଲାଲ୍ ଲାଲ୍ ହେଇଛେ ଆଉ ବଢ଼ିଆ ହେଇଛେ। ତ ଏନ୍ତା ପିଠା ବି ଦେଖିଲେ କେନ୍ତା ବନା ହେସି ଯେ, ଆଉ ଆଜିର କିନି ବହୁତ ଛୋଟ ଭିଡ଼ିଓ, ବେଶୀ ବଡ଼ ଭିଡ଼ିଓ ବନେଇ ନାଇଁ। ତ ଦେଖୁନ୍, ଏହାନି ଆଉ ଖାଇବାର୍ ଲାଗି ବି ଦେଇନେମା ଯାଉଁ, ନାସ୍ତାର ଟାଇମ୍ ବି ହେଇଗଲାନ। ତ ଏତାକେ ଏହାନି କିନି କାଟି ନେମା ଆଉ ନେମା। ଆଉ ମୁଇଁ କିନି ଏଥିର୍ ଲାଗି କିଛି ଏନ୍ତା ଚଟନି ଚୁଟନା ବନେଇ ନାଇଁ କହ ତ, ଚାହା ଥି ଏକା ଖାଏମୁ। ତ ମୁଇଁ ଚାହା ବନେଇ ସାରିଛେଁ ଆଗରୁ। ତ ଦେଖୁନ୍, ଏହାନି ରେଡି ହେଇଗଲା ପିଠା ଫ୍ରେଣ୍ଡସ୍। ଏହାନି ଯିମା ଖାଇବାର୍ ଲାଗି। ଆଉ ନାସ୍ତା ଖାଇ ସାଇଲେ ଫିର୍ ମୁଇଁ ରନ୍ଧା ବଢ଼ା କରମି, କିଛି ବି କରେନି, ତାଲି କରମି ଆଉ ପୁନି। ଦେଖୁନ୍, ନାସ୍ତା ବି ରେଡି ହେଇଯାଇଛେ, ଚାହା ଚୁଇ ବି ମୁଇଁ ପୁରା ବନେଇ ବୁନା ସାରିଛେଁ। ଦେଖୁନ୍, ଏହାନି ନାସ୍ତା ଖାଇବାର୍ ଲାଗି ପିଠା ମୁଇଁ କାଟ୍ଲିନ, କାଟ୍ଲାଟା ମୁଇଁ ଭିଡ଼ିଓ ନାଇଁ ବନେଇ। ଦେଖୁନ୍ କେନ୍ତା ହେଇଛେ ପିଠା ଯେ। ଆଉ ଆଜିର ଭିଡ଼ିଓ କିନି ମୁଇଁ ଏତ୍କିରେ ଏକା ଏଣ୍ଡ କରମି, ଆଉ କିନି ଏତ୍କା ବେଶୀ ଭିଡ଼ିଓ ନାଇଁ ବନେଇନ, କାଁ କରିକି ବେଲେ, ଯେନ୍ ଭିଡ଼ିଓଟା ବନାମି ଫେର୍ ରନ୍ଧା ବଢ଼ାଟା ଆଉ ଗୁଟେ ଭିଡ଼ିଓ ବନେଇଛେଁ ସେଟା। ଆଉ ଏଇଟା ଏତ୍କି ନୁ ଏକା ମୁଇଁ ଏଣ୍ଡ କରୁଛେଁ। ଏଇଟା ଆମେ କିନି ଏହାନି ଖାଇ ବସ୍ଲୁନ, ଆଉ କିନି ଖାଇ ଖୁଆ ସାରସୁଁ। ଫେର୍ ମୁଇଁ ରନ୍ଧା ବଢ଼ା ଅଛେ, ଆଉ ବି ବହୁତ କାମ୍ ଅଛେ, କପଡ଼ା ଲତା ଶୁଖା ଶୁଖି ସବୁ ଏନ୍ତା ଅଛେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ମୁଇଁ ଏତ୍କିରେ ଏଣ୍ଡ କରୁଛେଁ। ଆଜିର ଭିଡ଼ିଓ କେନ୍ତା ଲାଗଲା ବତାବେ, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ କରିନେବେ, ଚ୍ୟାନେଲ୍ରେ ଯେ ନୂଆ ଅଛନ୍ ସବସ୍କ୍ରାଇବ୍ କରିନେବେ, ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରିନେବେ, ଅଲ୍କେ ସିଲେକ୍ଟ କରବେ। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକି ବତାବେ। ଫିର୍ ମିଲମା ଗୁଟେ ନେକ୍ସଟ ଭିଡ଼ିଓରେ। ବାଏ।